ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ହୀରାକୁଦ ବ୍ଲଗର ୟୁଟ୍ୟୁବ ଚ୍ୟାନେଲରେ। ଆଉ ଦେଖୁନ୍, ମୁଇଁ ଇହାଦେ ଅକା ଅଛେ ସମ୍ବଲପୁର ବଡ଼ବଜାର କୁଷ୍ଟାପଡ଼ାର ମାହେଶ୍ୱରୀ ମେଡିସିନ ଷ୍ଟୋର ପାଖେ। ଆଉ ତାଙ୍କର ଆଉ ଗୁଟେ ସପ୍ ଅଛେ, ଯେନ୍ଟା କି ମାହେଶ୍ୱରୀ ହ୍ୟାଣ୍ଡଲୁମ୍। ଆପଣମାନେ ଇଆଡ଼େ ଦେଖୁଥିବେ, ଦେଖିପାରୁଥିବେ, ବୋର୍ଡ ଲାଗିଛେ। ଆଉ କୁଷ୍ଟାପଡ଼ା ବଡ଼ବଜାର ଛକେ ହିଁ ତାଙ୍କର ସପ୍ ଅଛେ। ଇଟା ହେଲା ତାଙ୍କର ମେଡିସିନ ଦୁକାନ। ଆଉ ଇଆଡ଼େ ଯଦି ଯିବେ ଆପଣମାନେ, ଦେଖୁନ୍ ଇଆଡ଼େ ସେ ଆଗେ ଦେଖୁନ୍ ବୋର୍ଡ ଲାଗିଛେ। ଜଷ୍ଟ 20-30 ମିଟର ହେବା, ସେନୁ ହିଁ ତାଙ୍କର ହ୍ୟାଣ୍ଡଲୁମ୍ ଅଛେ। ଆଉ ଦେଖୁନ୍, ଇ ଛକଟାକେ ପୁରା ଦେଖିଦଉନ୍ ଆପଣମାନେ, ଇଟା ହଉଛେ ଦୁର୍ଗା ମନ୍ଦିର। ଇଆଡ଼ୁ ଯଦି ଆସୁଛନ୍ ଆପଣମାନେ, ସମଲେଇ ମନ୍ଦିର ଆଡ଼ୁ ଆସବେ। ଆଉ ଇଟା ଯଦି ଆପଣମାନେ ଆସୁଛନ୍, ରେଲୱେ ଷ୍ଟେସନ ଆଡ଼ୁ ଆସବେ। ଆଉ ଇଆଡ଼କେ ଯଦି ସିଧା ଯିବେ, ତାଙ୍କର ମାନେ କପଡ଼ା ଦୁକାନ ଅଛେ, ଯେନ୍ଟା କି ମାହେଶ୍ୱରୀ ହ୍ୟାଣ୍ଡଲୁମ୍। ଆଉ ଇଟା ଦେଖୁନ୍, ତାଙ୍କର ମାହେଶ୍ୱରୀ ମେଡିସିନ ଷ୍ଟୋର ଆଏ। ତ ଇନୁ ବେଶୀ ନାଇଁ, ଜଷ୍ଟ ପାଖେ ହିଁ ଅଛେ। ଆପଣମାନେ ଇନକେ ସମଲେଇ ମନ୍ଦିର ଆଡ଼ୁ ଆସଲେ ବି ଆସିପାରବେ, ରେଲୱେ ଷ୍ଟେସନ ଆଡ଼ୁ ଆସଲେ ବି ଆସିପାରବେ। ତ ଚାଲୁନ୍ ଯିମା, ତାଙ୍କର ଦୁକାନରେ ନୂଆ ନୂଆ କଲେକ୍ସନ ଆନିଛନ୍, ସେଟା କିଛି ଦେଖମା। ଦେଖୁନ୍, ମୁଇଁ ବାହାରଲି ତାଙ୍କର ଦୁକାନ ଆଡ଼କେ, ଆଉ ଦୁକାନଟା ବେଶୀ ଦୂର ନାଇଁ ନ, ଜଷ୍ଟ ଯଦି ଚାଲିକରି ଆସବେ ଆପଣମାନେ, ଜଷ୍ଟ ପାଖେ ହିଁ ଅଛେ, 20-30 ମିଟର ଡିଷ୍ଟାନ୍ସ ହେବା ତାଙ୍କର ମେଡିସିନ ଦୁକାନନୁ। ଦେଖୁନ୍, ଇଟା ତାଙ୍କର ସପ୍ ହେ। ମୁଇଁ ତ ଇହାଦେ ସନ୍ଧ୍ୟା ଟାଇମରେ ଆସିଛେ। ଇନୁ ଦେଖୁନ୍, ଏନ୍ତା ଆପଣମାନଙ୍କୁ ସାମ୍ନାରେ ହିଁ ଏନ୍ତା ବୋର୍ଡ ମିଲିଯିବା, ମାହେଶ୍ୱରୀ ହ୍ୟାଣ୍ଡଲୁମ୍। ଇହାଦେକା ମୁଇଁ ପହଞ୍ଚି ଆସିଲିନ ତାଙ୍କର ଦୁକାନକେ। ଇଆଡ଼େ ଦେଖୁନ୍, ସବୁ କୁର୍ତ୍ତୀର ପୁରା ଲଗା ହେଇଛେ ଇଆଡ଼େ ହ୍ୟାଙ୍ଗରରେ। ବହୁତ ବଢ଼ିଆ ଡିଜାଇନ, ନୂଆ ନୂଆ ଡିଜାଇନ ମାନେ ଅନା ହେଇଛେ। ତ ଦେଖୁନ୍, ଏନ୍ତା ପୁରା ଦୁକାନର କିଛି ସେଟଅପ୍ ଏନ୍ତା ଅଛେ, ଆପଣମାନେ ଦେଖିପାରୁଥିବେ। ଇନୁ ରିଙ୍କୁ ଭାଇ ଅଛନ୍। ରିଙ୍କୁ ଭାଇ, ନମସ୍କାର। ଆଜି ହୀରାକୁଦ ବ୍ଲଗର ଚ୍ୟାନେଲରେ ସ୍ୱାଗତ କରୁଛୁ ଆମେ ଆପଣଙ୍କୁ। ଆଉ ଆଜି କାଣା କାଣା କଲେକ୍ସନ, ନୂଆ କଲେକ୍ସନ କିଛି ଆଣିଛନ୍ ବୋଲି ଫୋନ କରିଥିଲେ, ଟିକେ ଦେଖୁନ୍ ନୂଆ ନୂଆ କଲେକ୍ସନ ଟିକେ। ଆଜି ଆସିଛେ ସବୁ, ଏଟା ତ ଦେଖେଇଥିଲି ବେଡସିଟ୍। ବେଡସିଟ୍ ତ, ହଁ। ଥାନ କପଡ଼ା ମାନେ ନୂଆ ନୂଆ ଆସିଛେ ଦେଖ। ହଁ, ନୂଆ ନୂଆ ଥାନ କପଡ଼ା ମାନେ ନେଇକରି ଆସିଛନ୍, ସପ୍ତା ଡିଜାଇନର ବି ନେଇକରି ଆସିଛନ୍। ସବୁ ଭେରାଇଟି ପାଇଯିବ। ଦେଖୁନ୍, ଏଇଟା ଗୋଟେ ଚେକ୍, ମାନେ ଚେକ୍ ସପ୍ତା, ମାନେ ଠିକରି, ଚାର ଖୁଟିଆ ସପ୍ତା ଡିଜାଇନ ଏଇଟା ଦେଖୁନ୍। ଏଇଟା ସବୁ କାଣା ରେଟ୍ ଆସୁଛେ ଏଇଟା? ସବୁ ଅଲଗା ଅଲଗା ରେଟ୍ ଅଛି। ଏଇଟା ଯେତେ ଅଛି, ଏଇଟା 220 ଟଙ୍କା ମିଟର ଅଛି, ଏଇ ମାନଟା ଦେଖୁନ୍। ହଜାର ପରେ କରମି। ହଁ, ଏଇଟା। ଦେଖୁନ୍। ଦେଖୁନ୍। ଏଇଟା ବି ଦେଖୁନ୍, ରେଡ୍ କଲରରେ ସପ୍ତା ଡିଜାଇନ ଅଛି, ଆପଣମାନେ ଆସିକରି ନେଇ ପାରବେ। ଏଇଟା କାଣା ଆସବା? ଏଇଟା 500 ଟଙ୍କା ମିଟର। 500 ଟଙ୍କା ମିଟର ଦେଖୁନ୍। ଏଇଟା ଗୋଟେ ତ ବହୁତ ବଢ଼ିଆ ଲାଗୁଛେ। ଦେଖୁନ୍ କେନ୍ତା ସୁନ୍ଦର ଅଛେ, ମାନେ ସାର୍ଟ ବନାବେ, ଢିଲା ବନାବେ, ବହୁତ ବଢ଼ିଆ ଲାଗବା। ଏଇଟା କେତେ ଆସବା? ଏଇଟା 600 ଟଙ୍କା ମିଟର। 600 ଟଙ୍କା ମିଟର ଆସବା ଏଇଟା। ଏଇଟା ତ ଆମର ଓମେନ୍ସ କଲେଜର ଡ୍ରେସ୍। ଆଚ୍ଛା। ୟୁନିଫର୍ମ। କଲେଜ ୟୁନିଫର୍ମ ବି ମିଲିଯିବା ଆପଣମାନଙ୍କୁ ଏଇ ଜାଗାରେ। 550 ଟଙ୍କା ପର ମିଟର। 550 ଟଙ୍କା ପର ମିଟର। ଏଇଟା ଦେଖୁନ୍। ଦେଖୁନ୍, ଗ୍ରୀନ କଲରରେ ସପ୍ତା ଡିଜାଇନ ଦେଖୁନ୍, ରେଡ୍, ୟେଲୋ, ହ୍ୱାଇଟ୍ କଲର ପାଇଯିବେ ଆପଣମାନେ। ଏଇଟା 950 ଟଙ୍କା ମିଟର। 950 ମିଟର, ପୁରା ହୋଲସେଲ ରେଟ୍ ହେ ନି? ହୋଲସେଲ ରେଟ୍ ଆଜ୍ଞା। ସବୁ ଟାଇପର ମିଲିଯିବା ଆପଣଙ୍କୁ। ସବୁ ଟାଇପର, ସବୁ ଭେରାଇଟି ପାଇଯିବେ ଆପଣମାନେ। 450 ଟଙ୍କା ପର ମିଟର। 450 ଟଙ୍କା। ଆଉ ସେ ପେପର ଡିଜାଇନଟା, ଟେରାକୋଟା, ବ୍ଲାକ୍ ସାଙ୍ଗେ ଗୋଲ୍ଡେନ ଦେଖୁନ୍। ଏଇଟା 600 ଟଙ୍କା ମିଟର। 600 ଟଙ୍କା ମିଟରରେ ମିଲବା ଏଇଟା ଆପଣମାନଙ୍କୁ। ଦେଖୁନ୍, ଇ ସବୁ କଲେକ୍ସନ ଆସିଛେ, ନୂଆ ନୂଆ ବେଡସିଟ୍ ବି ପାଇବେ, ତାର ସାଙ୍ଗେ ଥାନ କପଡ଼ା ବି ପାଇବେ। ଏଇଟା ତ କହିଦେଲେ 220, 230, 240 ରେଞ୍ଜରେ ମିଲି ଯାଉଛେ। ସବୁ ଜିନିଷ ପାଇବେ, ରୁମାଲ ନୁ ନେଇକରି, କଟନ ଶାଢ଼ୀ ନୁ ନେଇକରି। ତଲେ ବ୍ୟବହାର ଲାଗି କଟନ ଶାଢ଼ୀ ମାନେ ବି ଆସିଯିବା ଆପଣଙ୍କୁ। ଆଉ ଇଆଡ଼େ କୁର୍ତ୍ତୀର ଷ୍ଟକ୍ ଅଛେ, ଇଆଡ଼େ ଡ୍ରେସ୍ ସେଟ୍ ମାନେ ମିଲିଯିବା। ଡ୍ରେସ୍ ସେଟ୍ ମାନେ କାଣା କାଣା ରେଟ୍ ଅଛେ? ଡ୍ରେସ୍ ସେଟ୍ 800 ରୁ ନେଇକରି 4000 ତକ ଅଛି। 800 ନୁ ନେଇକରି? ଏଇଟା 800 ଟଙ୍କା ଆସବା। ଦେଖୁନ୍, 800 ଟଙ୍କା ମିଟର। ସରି, ସେଟ୍। Set, set. 800 ଟଙ୍କା ସେଟ୍ ମିଲବା ଏଇଟା। ଏଇଟା ବି 800 ଟଙ୍କା। ଏଇଟା ବି 800 ଟଙ୍କାରେ ମିଲବା। ଏଇଟା ସବୁ ପ୍ୟାଣ୍ଟ ଉନ୍ନି ସାଙ୍ଗେ ନି? ସବୁ ସେଟ୍ ହେ ଭାଇ। ସବୁ ପ୍ୟାଣ୍ଟ ଉନ୍ନି ସାଙ୍ଗେ ପାଇଯିବେ ଆପଣମାନେ। ଦେଖୁନ୍, ସବୁ ଓଭରଅଲ୍ ଅଛି। ଏଇଟା ଗୋଟେ ତ ବଢ଼ିଆ ଲାଗୁଛେ, ଏଇଟା ବ୍ଲୁ କଲର ଉପରେ ଅଛି। ହଁ। ଏଇଟା କାଣା ରଖିଛନ୍ ରେଟ୍? ଏଇଟା 3200 ଟଙ୍କା। 3200 ଟଙ୍କା, 3200 ଟଙ୍କା। ଏଟାର ପ୍ୟାଣ୍ଟ ଉନ୍ନି କେନ୍ କଲର ଆସବା? White colour. ଆଚ୍ଛା, ପ୍ୟାଣ୍ଟ ଉନ୍ନି ହ୍ୱାଇଟ୍ କଲରରେ ମିଲବା। ଦେଖୁନ୍ ଆପଣମାନେ। ଦେଖୁନ୍, ବହୁତ ବଢ଼ିଆ ଅଛେ, ଜେଣ୍ଟଲ ଅଛେ। ଏଇଟା ତାର ଉନ୍ନି ଆସବା ପୁରା। ଉନ୍ନି ଏନ୍ତା ଆସବା। 800 ନୁ ନେଇକରି 4000 ରେଞ୍ଜ ତକ ମିଲିଯିବା ଆପଣମାନଙ୍କୁ। ଇଆଡ଼େ ଦେଖୁନ୍, ଶାଢ଼ୀ ବି ଦେଖୁନ୍, ଏନ୍ତା ରଖା ହେଇଛେ, ଦେଖୁନ୍, ପୁରା ବେଣ୍ଡଲ ରଖା ହେଇଛେ ପୁରା। ସବୁ ହୋଲସେଲିଂ ହେ ନି? ସବୁ ହୋଲସେଲ ରେଟ୍ ହେ। ଆଉ ଉପରେ ବି ଦେଖୁନ୍, କେତେ ସାରା ଡିସପ୍ଲେ ହେଇଛେ ଶାଢ଼ୀ ମାନେ, ଆପଣମାନେ ଦେଖିପାରୁଥିବେ। ଦେଖୁନ୍, ଉପରୁ ବି କେନ୍ସିଟା ଯଦି ଆପଣମାନଙ୍କୁ ପସନ୍ଦ ଲାଗୁଛେ ତ ସ୍କ୍ରିନଶଟ ନେଇକରି ତାଙ୍କର ହ୍ୱାଟ୍ସଆପ୍ ନମ୍ବର ଶୋ ହଉଛେ, ସେଥିରେ ପଠାବେ ବେଲେ ବି ମିଲିଯିବା। ତ ଇହାଚିନି ଦେଖମା, ଶାଢ଼ୀ କିଛିଟା ଦେଖମା, ଯେନ୍ଟା କି ମାନେ ନୂଆ ନୂଆ କଲେକ୍ସନ ବିହାଘରିଆ ଲାଗି କାଣା ଆମର ଆଗକେ ବିହା, ଏବେ ତ ପୁଷ ମାସ ସରିଯିବା ଏଇଟା। ସରିଯିବା। ପୁଷ ମାସ, ଧନୁଯାତ୍ରା ସରଲା ମାନେ ପୁଷ ମାସ ସରି ଯାଉଛି। ହଁ। ତ ବିହାଘର ଲାଗିଯିବା, ତ ବିହାଘର ଲାଗି ଆପଣମାନେ ଆସିକରି ନେଇ ପାରବେ। ତ ଦେଖମା ପହଲା କଲେକ୍ସନ ଦେଖୁନ୍ ବିହାଘର ଲାଗି କେନ୍ତା ବଢ଼ିଆ ଶାଢ଼ୀ ନେଇକରି ଆଇଛନ୍। ଇତାର ପ୍ରାଇସଟା କାଣା ଆସବା? ଏଟା 700 ଟଙ୍କା ଆସବା। 700 ଟଙ୍କା ଦେଖୁନ୍। ଏଟାର ସବୁ କଲର ପାଇବେ ଆପଣ। ସବୁ କଲର, ସବୁ ଡିଜାଇନ, ସବୁ କଲର ସବୁ ପାଇବେ। ପାଇଯିବେ ଆପଣମାନେ। ଆଚ୍ଛା, ଯେନ୍ ଘରୁଆ ଲୋକ ଆସବେ ବିହାଘର ଲାଗି ନେବେ ତ ନେବେ, ଆଉ ଯେନ୍ ବେପାରୀ ମାନେ ଆସବେ ଦୁକାନ ବାଲା ଲାଗି? ତାଙ୍କର ଲାଗି ବି ଦମା ଆଜ୍ଞା। ତାଙ୍କର ଲାଗି ରେଟ୍ ଏନ୍ତା ହିଁ ହୋଲସେଲ ରେଟ୍ ଯାଉଛେ। ହଁ। ଆସୁଛନ୍, ନଉଛନ୍। ଏଟା ସମସ୍ତଙ୍କର ଆଶୀର୍ବାଦ ହେ। ଦେଖୁନ୍, ଏତ୍କି ମାନେ ସବୁ ଟାଇପର ବଢ଼ଲା ନମ୍ବର, ହଁ। ହେଲା। ଆଉ ଦର୍ଶକ ମାନେ ଗ୍ରାହକ ମାନଙ୍କର ବି ଆଶୀର୍ବାଦ, ଆମର ଭୋଇ ବାବୁର ତାଙ୍କର ଆଶୀର୍ବାଦ ବି, ସେଥିର୍ଲାଗି ଆଜି ଆଶୀର୍ବାଦ ନାଇଁ, ଆମର କିଛି ନାଇଁ, ଆମର ୟୁଟ୍ୟୁବର ମାନଙ୍କର ମାନେ ଆମେ ଜଷ୍ଟ କାଣା, ଆମେ ଗୁଟେ ଜଷ୍ଟ ଇନଫରମେସନ ଦଉଛୁ କି ମାନେ ଲୋକଙ୍କୁ ଆଇନ ଭଲ୍ ଜିନିଷ ମିଲୁଛେ ବୋଲିକରି, ଆମର କିଛି ଆଶୀର୍ବାଦ ନାଇଁ। ବାକି ଆମର ମାନେ ଇନଫରମେସନ ହେ। ଆଜ୍ଞା, ଆଉ ଗୁଟେ ଜିନିଷ କହେବାର୍ ଲାଗି ଚାହୁଁଛେ, ଇଟା ମୋର୍ ଆଗରୁ ପହଲା ଘର ଭିତରେ ଥିଲା, ହଁ। ହେଲା, ଗଲି ଭିତର ହେଇଯାଉଥିଲା ବୋଲି ମୁଇଁ ସେଟା ନାଇଁ ଭାବୁନ୍ କି ଇଟା ଦୁକାନରେ ବେଶୀ ରେଟ୍ ହେବା। ହଁ। ଦୁକାନରେ ବି ହେଇ ରେଟ୍‌ରେ ଆସବା, ଘରେ ରେଟ୍‌ରେ ଆସବା। ଆଚ୍ଛା, ଇଟା ମୋର୍ ନିଜର ଘର ଆଜ୍ଞା। ଘରେ? ହଁ, ଘରେ, ଆଗକେ ପଲେଇ ଆଇଛେ। ଆଗକେ ପଲେଇ ଆଇଛେ। ବାସ୍। ସେଇ ଗୁଟେ ଘରେ ହିଁ ସାମ୍ନାକେ ପଲେଇ ଆସିଛେ। ଦେଖୁନ୍ ଶାଢ଼ୀର କଲେକ୍ସନ ବିହାଘରିଆ ଲାଗି କେତେ କେତେ ଅଛେ, ଆପଣମାନେ ଆସିକରି ନେଇ ପାରବେ। ଏଟା ବି ଆସବା। ଦେଖୁନ୍, ଏଟା ବି ଦେଖୁନ୍, ଏଟା କେତେ ଆସବା? ସେଇ 700 ଟଙ୍କା। 700 ଟଙ୍କାରେ ଦେଖୁନ୍, ଏନ୍ତା ବୁଟି ବୁଟି ଡିଜାଇନ ମିଲିଯିବା, ଫୁଲ ଫୁଲ ବୁଟି, ବ୍ଲୁ କଲର, ଗ୍ରୀନ କଲର ପାଇଯିବେ। ଇତାର ଅଧିକା ଷ୍ଟକ୍ ବି ଥିବା ନାଇଁ? ହଁ, ହଁ, ଆଦି ଅଛେ, ଦେଖୁନ୍। ଦେଖୁନ୍, କେତେ କେତେ ଷ୍ଟକ୍ ରଖିଛନ୍ ଦେଖୁନ୍, ଆପଣମାନେ ଆସିକରି ନେବେ। ଗୁଟେ ଯୁଡ଼େ ପିସ୍ ନାଇଁ ନ, ପୁରା ସାତ ପିସ୍, ଆଠ ପିସ୍ ଲେଖା ମିଲିଯିବା ଆପଣମାନକୁ। ତ ଯିମା ଇହାଦେ ଗୁଟେ ଅଲଗା କଲେକ୍ସନ ଦେଖମା। ଦେଖୁନ୍, ଏଟା ମେହେନ୍ଦି କଲରରେ ଦେଖୁନ୍ ନେଇକରି ଆସିଛନ୍। ଏଟା କାଣା ରେଟ୍ ଆସବା? ଏଟା 1200 ଟଙ୍କା ଆସବା। 1200 ଟଙ୍କା। ଦେଖୁନ୍, ବହୁତ ବଢ଼ିଆ କଲେକ୍ସନ ଅଛେ। କପଡ଼ା ବି ଦେଖିଦେମା ଟିକେ, କପଡ଼ା ବି ଫାଇନ୍ ଆସବା। ମାନେ 1200 ଟଙ୍କିଆ ରେଞ୍ଜରେ ଯେନ୍ତା କପଡ଼ା ହେବା କଥା, ବହୁତ ବଢ଼ିଆ କପଡ଼ା ଅଛେ। ଦେଖୁନ୍, ଲମ୍ବା ଚଉଡ଼ା ବି ବହୁତ ବଢ଼ିଆ ଆସବା। ବଢ଼ିଆ ଆସବା। ବ୍ଲାଉଜ ପିସ୍ ନାଇଁ ଆସେ ନି? ବ୍ଲାଉଜ ପିସ୍ ନା ଆସେ। ଇ ଶାଢ଼ୀ ମାନକେ ବ୍ଲାଉଜ ପିସ୍ ନାଇଁ ଆସେ। ଅପ୍ ଟୁ 2500 ଟଙ୍କା ତକ୍ ଶାଢ଼ୀ ତକ୍ ବ୍ଲାଉଜ ପିସ୍ ନାଇଁ ଆସେ। 2600-2700ରେ ଆସି ଯାଏସି, ସେଟା ଥାନ ଡିଜାଇନ ଥିସି, ସେଥିଲାଗି ଆସି ଯାଏସି। ଇତାର ଦେଖୁନ୍ କେତେଟା କଲର, କେତେଟା ଭେରାଇଟି ମିଲୁଛେ, ଦେଖୁନ୍ ଆପଣମାନେ। ଏଟା ସମାନ ରେଟ୍ ଆସବା ଆଜ୍ଞା। ଆଚ୍ଛା, ସମାନ ରେଟ୍। ହଁ, ଏଇଟା 50 ଟଙ୍କା ଅଧିକା ପଡ଼ବା। ଆଚ୍ଛା, 50 ଟଙ୍କା ଅଧିକା ନାଇଁ କି? ହଁ। 1250। 1250। 1250। ତ ଓଭରଅଲ୍ ସବୁଥିରେ ଗୁଟେ ଯୁଡ଼େ, ଗୁଟେ ଯୁଡ଼େ ପିସ୍ ଦେଖିଦେମା, ଆପଣମାନେ ଘରକେ ଆସିକରି ବି ନେଇ ପାରବେ। ଅନଲାଇନ କରସନ୍ କି? ଅନଲାଇନ ବି ହେସି ଆଜ୍ଞା। ଆଚ୍ଛା, ଅନଲାଇନ ସୁବିଧା ବି ଅଛେ। ଅନଲାଇନ ବି ସୁବିଧା ଅଛେ। ପୋଷ୍ଟାଲ, ସ୍ପିଡ ପୋଷ୍ଟ ହଉଥିବା ନା? ସ୍ପିଡ ପୋଷ୍ଟ ହେସି। ଆଚ୍ଛା, ବହୁତ ବଢ଼ିଆ। ଦେଖୁନ୍, ବିହାଘରିଆ ସ୍ପେଶାଲ କଲେକ୍ସନ, କମ୍ କମ୍ ଦାମରେ ଦେଖୁନ୍ ଆପଣମାନେ। ଏଟା କାଣା ଆସବା? ଏଟା 1500 ଟଙ୍କା ଆସବା। 1500 ଟଙ୍କା। ଦେଖୁନ୍, ୟେଲୋ କଲର, ରେଡ୍ କଲରରେ ପାଇ ଯାଉଛନ୍ ଆପଣ। ପୁରା ସବୁ ବେଣ୍ଡେଲ ଅଛେ ଦେଖୁନ୍। ଦେଖୁନ୍, 1500ର ପୁରା ବେଣ୍ଡେଲ ମିଲି ଯାଉଛେ ଆପଣମାନଙ୍କର ଲାଗି। ଇ ଟାଇପର ଆସବା। ସବୁ ଏନ୍ତା ଆସବା ଦେଖୁନ୍। ମେହେନ୍ଦି କଲର ଦେଖୁନ୍, ଆଉ ଗୁଟେ ନେଇକରି ଆସିଲେ ରେଡ୍ କଲର ବର୍ଡରରେ। ଦେଖୁନ୍। ଶାଢ଼ୀ ଦେଖିଦଉନ୍, କେନ୍ତା ବଢ଼ିଆ ଲାଗୁଛେ ଯେ। ପୁରା ଲମ୍ବା ଚଉଡ଼ା ବହୁତ, ପୁରା 12 ହାତ ଆସବା ଦେଖୁନ୍। ଏଟା କେତେ ଆସବା? ଏଟା 1700 ଟଙ୍କା। 1700 ଟଙ୍କା ଦେଖୁନ୍। ଲମ୍ବା ଚଉଡ଼ା ବହୁତ ବଢ଼ିଆ ଆସବା କହୁଛନ୍। ଏଥିରେ ବି ବ୍ଲାଉଜ ପିସ୍ ନାଇଁ ଆସେ ନି? ନାଇଁ, ବ୍ଲାଉଜ ପିସ୍ ନା ଆସେ, ବାକି ତାର କପଡ଼ା କ୍ୱାଲିଟି ମସ୍ତ ଆସବା ଏଟା। ଆପଣ ଦେଖୁନ୍। 1700 ରେଞ୍ଜରେ ବି କପଡ଼ା ବହୁତ ବଢ଼ିଆ ପାଇବା। ତାର ତିନ୍ ଚାରଟା କଲର ଅପସନ ବି ପାଇଯିବେ ଆପଣମାନେ। ଦେଖୁନ୍, ଦେଖୁନ୍, ମଲ୍ଟି କଲରରେ ଅଛେ ବି, ବ୍ଲୁ କଲର ପାଇବେ, କେତେ କଲର ଅଛେ। ମେରୁନ୍ କଲର ପାଇବେ, ରେଡ୍ କଲର ପାଇବେ, କଫି କଲର ପାଇବେ, ମେହେନ୍ଦି କଲର ପାଇବେ, ୟେଲୋ କଲର ପାଇବେ। ଇ ସବୁ ବି 1700 ରେ। ଇ ସବୁ ଦେଖୁନ୍ 1700 ରେ। ଏଟା ଟିକେ ଅଲଗା ଭେରାଇଟି ଅଛେ। ଅଲଗା ଭେରାଇଟି। ଏଟା ବି 1700 ରେ ମିଲିଯିବା ଆପଣମାନଙ୍କୁ। ଏଟା ବି ଅଛି, ଆଉ ବି ଅଛି ଏଟା। ଏଟା ବି ଦେଖୁନ୍, ବ୍ଲୁ କଲର, ଗ୍ରୀନ କଲରରେ ବି ମିଲି ଯାଉଛେ। ସବୁ। ଯେନ୍ଟା ନେବେ ଆପଣମାନଙ୍କୁ ମାତ୍ର 1700 ଟଙ୍କା ରେଞ୍ଜରେ ମିଲି ଯାଉଛେ। ତ ଇହାଚିନି ଦେଖୁନ୍, ଆଉ ଗୁଟେ କଲେକ୍ସନ ନେଇକରି ଆସିଲେ ଆପଣମାନଙ୍କ ଲାଗି। ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ ବ୍ଲୁ ବ୍ଲାକ୍ କଲରରେ। ଦେଖୁନ୍, କଲର କମ୍ବିନେସନ ଦେଖିଥାଉନ୍ ଆପଣମାନେ, ଡିଜାଇନ ବି ଦେଖୁଥାଉନ୍, ବହୁତ ବଢ଼ିଆ ଡିଜାଇନ ମିଲବା ଏଟା। ଦେଖୁନ୍ କେନ୍ତା ବଢ଼ିଆ ସୁନ୍ଦର ସୁନ୍ଦର କାମ ହେଇଛେ। ଇତାର ପ୍ରାଇସଟା କାଣା ଆସବା? ଏଟା 2000 ଟଙ୍କା ଆସବା। 2000 ଟଙ୍କା ଦେଖୁନ୍। ଏଟା ବି ଆସବା। ହାଫ ହାଫ ଡିଜାଇନରେ ବି ମିଲିଯିବା ଆପଣମାନଙ୍କୁ 2000 ଟଙ୍କାରେ, ସୂତା ବର୍ଡରରେ ମିଲୁଛେ ଶାଢ଼ୀ। ଏଟା ବି ଦେଖୁନ୍, ହାଫ ହାଫ ଡିଜାଇନ, ସବୁ 2000 ଲେଖା। ସବୁ 2000 ବାଲା ଏଟା। ଦେଖୁନ୍, ଯେନ୍ଟା ନେବେ 2000 ଲେଖା ମିଲବା ଆପଣମାନଙ୍କୁ ଦେଖୁନ୍। ଆଉ ବି ଅଛେ, ଆମେ କାଣା ଟିକେ କମ୍ କମ୍ ଆକାରେ ଦେଖଉଛୁ। ତ ଇହାଚିନି ଯିମା ଆମେ 2400 ଆଡ଼କେ ଦେଖମା। 2400 ରେଞ୍ଜରେ ଦେଖୁନ୍ କେନ୍ତା ସୁନ୍ଦର ସୁନ୍ଦର ଶାଢ଼ୀ। ଦେଖୁନ୍, ଲାଇଟ୍ କଲର ସାଙ୍ଗେ କେନ୍ତା ବଢ଼ିଆ ଲାଗୁଛେ ଶାଢ଼ୀଟା ଦେଖୁନ୍। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା। ଏଟା ବି ଦେଖୁନ୍, ବହୁତ ସୁନ୍ଦର ଶାଢ଼ୀ ପାଇଯିବେ ଆପଣମାନେ। କଲର କମ୍ବିନେସନ ମାନେ ଆପଣମାନେ ଦେଖୁଥାଉନ୍, ଡିଜାଇନ ମାନେ ଦେଖୁଥାଉନ୍, ସବୁ ବର୍ଡର ମିଲବା, ସବୁ ଶାଢ଼ୀରେ ବର୍ଡର ମିଲବା, ବ୍ଲାଉଜ ପିସ୍ ନାଇଁ ମିଲେ ଆପଣମାନଙ୍କୁ। ଇଟା ଦେଖୁନ୍, ୟେଲୋ କଲର ଉପରେ, ଲାଇଟ୍ ୟେଲୋ। ଦେଖୁନ୍, କେତେ ଡିଜାଇନ ଦେଖାଲେ ନା ଦେଖୁନ୍। ଇଟା କେତେ ରେଞ୍ଜରେ ଆସବା? ଏଟା ସବୁ 2400 ରେଞ୍ଜରେ ଆସବା। ଯେନ୍ଟା ନେବେ ଆପଣମାନଙ୍କୁ ମାତ୍ର 2400 ଟଙ୍କାରେ ମିଲି ଯାଉଛେ। ସବୁ 2400 ରେଞ୍ଜରେ ଆସବା। ତ ଇହାଚିନ୍ ଟିକେ ଉପରକେ ବଢ଼ମା। ହଁ। ଇଟା ବି ଦେଖୁନ୍, ବର୍ଡର ବାଲା ଶାଢ଼ୀ ଅଛେ। ଆର୍ ଡିଜାଇନ ଦେଖୁନ୍, କିଛି ନୂଆ ପ୍ରକାରର ଡିଜାଇନ ମିଲୁଛେ। ଆଉ ଏଥିରେ ଦେଖୁନ୍, ଉପରେ ଗୁଟେ କଲର ବର୍ଡର ଆର୍ ତଲେ ଗୁଟେ କଲର ବର୍ଡର ମିଲୁଛେ। ଦେଖୁନ୍, ଇଟା କେତେ ରେଟ୍ ଆସବା? ଏଟା 2500। 2500 ରେଞ୍ଜରେ ମିଲିଯିବା ଶାଢ଼ୀ ଆପଣମାନଙ୍କର ଲାଗି। ଦେଖୁନ୍, ଇଟା ଗୁଟେ ଦେଖୁନ୍, ୟେଲୋ କଲରରେ ନୂଆ ଡିଜାଇନ, ଶାଗୁଆ କଲରରେ ବର୍ଡର ଆଉ ଦେହରେ ବି ଶାଗୁଆ କାମ ମିଲିଯିବା। ଇଟା କେତେ ଆସବା? ଏଟା 2600 ଆସବା। 2600 ଟଙ୍କାରେ ପାଉଛନ୍ ଆପଣମାନେ ଏଇ ଶାଢ଼ୀ। ମେହେନ୍ଦି କଲର। ଦେଖୁନ୍, ମେହେନ୍ଦି କଲର ଉପରେ ଫୁଲ ଫୁଲ ଡିଜାଇନ ସାଙ୍ଗେ ଅଛେ। ଇଟା କେତେ ରଖିଛନ୍? ଏଟା 2700 ଆସବା। 2700 ରେଞ୍ଜରେ ପାଇ ଯାଉଛନ୍ ଆପଣମାନେ। ତ ଦେଖୁନ୍, ଆଉ ଗୁଟେ ବହୁତ ବଢ଼ିଆ ଡିଜାଇନ ନେଇକରି ଆସଲେ ଆପଣମାନଙ୍କର ଲାଗି। ଇଟା କାଣା ରେଟ୍ ଆସବା? 2700 ଆସବା ଏଟା। 2700। ଦେଖୁନ୍, 2700ରେ ଦେଖୁନ୍ କେନ୍ତା ଡିଜାଇନ ମାନେ ମିଲୁଛେ ଆପଣମାନଙ୍କର ଲାଗି। ଦେଖୁନ୍, ମଲ୍ଟି କଲରରେ ନେଇକରି ଆସଲେ। ଦେଖୁନ୍, ଡିଜାଇନଟା ଦେଖିଦଉନ୍ ଆପଣମାନେ। ଇଟା ବି 2700? 2700। ଇଟା ବି ଦେଖୁନ୍, 2700ରେ ମିଲି ଯାଉଛେ ଆପଣମାନଙ୍କର ଲାଗି। ମେହେନ୍ଦି ସାଙ୍ଗେ ଦେଖୁନ୍ ମେରୁନ୍ ବର୍ଡର। କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। 2700ରେ ପାଇଯିବେ ଆପଣମାନେ। ଇଟା ଗୁଟେ ଦେଖୁନ୍, ପର୍ପଲ କଲର ଉପରେ ଦେଖୁନ୍ ନେଇକି ଆସଲେ, ନୂଆ ଡିଜାଇନ ଅଛେ ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ ଶାଢ଼ୀଟା ଦେଖୁନ୍। 2700। ଉପରେ ଲାଇଟ୍ କଲରରେ ବି ନୂଆ ଡିଜାଇନ ମିଲି ଯାଉଛେ 2700 ଟଙ୍କାରେ। ଦେଖୁନ୍, ମେରୁନ୍ କଲର ଉପରେ ବି ଟେରାକୋଟା ଡିଜାଇନ। ଟେରାକୋଟା ଡିଜାଇନ ବ୍ଲାକ୍ ବର୍ଡରରେ ମିଲି ଯାଉଛେ 2700 ଟଙ୍କାରେ। ଏଟା ବି ଦେଖୁନ୍, ମେରୁନ୍ କଲରରେ ନୂଆ ଡିଜାଇନ ପାଉଛନ୍ ଆପଣମାନେ। ସପ୍ତା ଅଛେ, ତାର ସାଙ୍ଗେ ବି ଗୁଟେ ଅଲଗା ଟାଇପର ଡିଜାଇନ ଅଛେ। ଦେଖୁନ୍, ମଠା କଲର ବର୍ଡର ଆଉ ମଠା କଲର ଆଞ୍ଚଲ ମିଲିଯିବା ଆପଣମାନଙ୍କୁ। 2700 ରେଞ୍ଜରେ। ତ ଏଇଟା ବି ଦେଖୁନ୍, 2700 ରେଞ୍ଜରେ ଆଉ ଗୁଟେ ନେଇକିରି ଆସଲେ। ଦେଖୁନ୍, ମେହେନ୍ଦି କଲରରେ ଆଉ ଲାଇଟ୍ କଲରରେ ଡିଜାଇନ ମିଲୁଛେ। ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଲାଗୁଛେ ଶାଢ଼ୀଟା। ଆଉ ବର୍ଡର ବି ଦେଖୁନ୍ ବହୁତ ବଢ଼ିଆ ଅଛେ, କାମ ବି ପାଲିଶ କାମ ମିଲିଯିବା। ଦେଖୁନ୍, 2700 ରେଞ୍ଜରେ ଦେଖୁନ୍, ଆପଣମାନେ ବିହାଘରିଆ ସ୍ପେସିଆଲ ଲାଗି ଦେଖୁଥାଉନ୍। ସବୁ ଅଧା ପାନ ପତର ଟାଇପର ଡିଜାଇନ ମିଲୁଛେ। ଦେଖୁନ୍, ଏଟା କେତେ ରେଟ୍ ଆସବା? 2700 ଏଟା ବି ଆସବା। ଏଟା ବି ଦେଖୁନ୍, 2700ରେ ମିଲି ଯାଉଛେ। ରେଡ୍ କଲର ଉପରେ ଦେଖୁନ୍, ଏଟା ପେପର ଡିଜାଇନରେ, ପେପର ଡିଜାଇନ ମାନକେ ବ୍ଲାଉଜ ପିସ୍ ଆସିଯିବା। ସବୁ ଦେଖୁନ୍। ଦେଖୁନ୍, ପେପର ଡିଜାଇନ ଷ୍ଟାର୍ଟ ହେଇଗଲା। ଏଟା କେତେ ଆସବା? 2700। ଏଟା ବି ଦେଖୁନ୍, 2700ର କେତେ ଭେରାଇଟି ଦେଖିଲେ ନ ଆପଣମାନେ। ଦେଖୁନ୍, ଇ ରେଞ୍ଜରେ ବହୁତ ଡିଜାଇନ, ବହୁତ ଭେରାଇଟି ମିଲିଯିବା। ଏଟା ବି ଦେଖୁନ୍, ହାଫ ହାଫ, 50-50 ଡିଜାଇନରେ ନେଇକିରି ଆସିଛନ୍। ତ ଏଟା ଗୁଟେ ଦେଖୁନ୍, ଥାନ ଡିଜାଇନ, ବହୁତ ବଢ଼ିଆ ଡିଜାଇନ ସାଙ୍ଗେ ଅଛେ। ଦେଖୁନ୍, ଏଟା କାଣା ରେଟ୍ ଅଛେ? 2700। ଏଟା ବି ଦେଖୁନ୍, 2700ରେ ପାଉଛନ୍। ତାର ଦୁଇଟା କଲର ଅଛେ, ଦୁଇଟା ଭେରିଏଣ୍ଟ, ଆପଣମାନଙ୍କୁ ଯେନ୍ଟା ପସନ୍ଦ ନେଇ ପାରବେ। ଏଇ ଥାନ ଡିଜାଇନ କପଡ଼ା ମାନେ ବହୁତ ବଢ଼ିଆ ଆଏସି। ଟିକେ ଅଛି ନା ଉପରକେ ବଢ଼ମା। ଟିକେ ଉପରକେ ବଢ଼ମା। ଦେଖୁନ୍, ଏଟା ଗୁଟେ ଦେଖୁନ୍, ପର୍ପଲ କଲର, ମାନେ ଜାମୁନି କଲର ଦେଖୁନ୍। ଜାମୁନି କଲର ସାଙ୍ଗେ ଦେଖୁନ୍ ରେଡ୍ କଲର ଆଉ ଗୋଲ୍ଡେନ କଲର କାମ ମିଲୁଛେ। ଦେଖୁନ୍, ଏଟା ବର୍ଡର ବାଲା ଅଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା 3200 ଆସବା। 3200 ଆସବା, ଏଥିରେ ବ୍ଲାଉଜ ପିସ୍ ପାଇଯିବେ ଆପଣମାନେ। ଏଟା କେତେ ଆସବା? ଏଟା ବି 3200 ଆସବା। ଏଟା ବି ଦେଖୁନ୍, 3200 ରେଞ୍ଜରେ ମିଲି ଯାଉଛେ। ଦେଖୁନ୍, ବହୁତ ବଢ଼ିଆ ଡିଜାଇନ ସାଙ୍ଗେ ଅଛେ। ଆଚ୍ଛା, ଏଟା ଗୁଟେ ଦେଖୁନ୍, 3000ରେ ନେଇକରି ଆସଲେ। ଲାଇଟ୍ ମେହେନ୍ଦି କଲର ଅଛେ, ଆଉ ଦେହେଟା ଯେନ୍ ଅଛେ, କିନ୍ତୁ ପୁରା ମାନେ ଗୁଟେ ୟୁନିକ୍ ଅଛେ, ମାନେ 3D ଟାଇପର ଡିଜାଇନ ଅଛେ ଦେଖୁନ୍। ଯୋଡ଼େ ପିସ୍ ଅଛେ। ଚେକ୍ ଚେକ୍ ଟାଇପର ଡିଜାଇନ ଅଛେ, ସପ୍ତା ଟାଇପର ଡିଜାଇନ ଅଛେ। ଇତାର ଯେତେଟା ପିସ୍ କହେବେ ମିଲିଯିବା, ତିନ୍ ଚାରଟା ପିସ୍, ମାନେ ଡିଜାଇନ ଟିକେ ଟିକେ ଚେଞ୍ଜ ହଉଥିବା। ଏଟା କେତେ ରେଞ୍ଜ ଆସବା? 3000। ଏଟା ବି 3000 ଆସବା। 3000 ରେଞ୍ଜରେ ମିଲୁଛେ ଏଟା। ଦେଖୁନ୍ ଆପଣମାନେ, ଦେଖୁନ୍, ଇ ଡିଜାଇନଟା ଦେଖୁନ୍, ଗୁଟେ ଅଲଗା ଟାଇପର ଅଛେ। ଇଟା ବି ଦେଖୁନ୍, ଗୁଟେ ଅଲଗା ଟାଇପର ଡିଜାଇନ ଅଛେ, ପାନ ପତର ସାଙ୍ଗେ ଦେଖୁନ୍ ଷ୍ଟାରର ଡିଜାଇନ। ବହୁତ ବଢ଼ିଆ ଲାଗୁଛେ ଏଇ ଶାଢ଼ୀଟା ବି। ଏଟା ଗୁଟେ 3000 ଆସବା। ଏଟା ବି ଦେଖୁନ୍, 3000 ରେଞ୍ଜରେ ଟେରାକୋଟା ପୁତଲି ଡିଜାଇନ। ଦେହେଟା ଆପଣଙ୍କୁ ପ୍ଲେନ୍ ଚେକ୍ ଟାଇପର, ଠିକରି ଟାଇପର, ବର୍ଫି ଟାଇପର ଡିଜାଇନରେ ମିଲୁଛେ। 3000 ରେଞ୍ଜରେ ମିଲୁଛେ ଆପଣମାନଙ୍କୁ। ଦେଖୁନ୍, ଏଟା ଫୁଲ ଫୁଲ ଡିଜାଇନ ସାଙ୍ଗେ ଠିକରି ଠିକରି ଡିଜାଇନ, ରେଡ୍ କଲର ବର୍ଡରରେ ମିଲୁଛେ ଶାଢ଼ୀ ଆପଣମାନଙ୍କର ଲାଗି। ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍ ଶାଢ଼ୀଟା। 3200 ଆସବା। 3200 ଟଙ୍କାରେ ବ୍ଲାଉଜ ପିସ୍ ସାଙ୍ଗେ ପାଇଯିବେ ଆପଣମାନେ। ତାର ଏଇଟା ବି ଗୁଟେ ଆସବା। ଦେଖୁନ୍, ଆଉ ଗୁଟେ କଲର ବି ଏଟା ଅଛେ। ଏଟା କେତେ ଆସବା? ଏଟା ବି 3200 ଆସବା। ଏଟା ବି ଦେଖୁନ୍, ଷ୍ଟାର ଟାଇପର ଡିଜାଇନ, ବ୍ଲୁ, ମାନେ ସ୍କାଏ ବ୍ଲୁ ଆଉ ମାନେ ଡିପ୍ ବ୍ଲୁ କଲରରେ ଅଛେ ଦେଖୁନ୍। ଏଟା କେତେ? 3200 ନାଇଁ? 3200। 3200ରେ ବ୍ଲାଉଜ ପିସ୍ ସାଙ୍ଗେ ପାଇଯାଉଛନ୍ ଆପଣମାନେ। ଏଟା ଗୁଟେ ଦେଖୁନ୍, ମେହେନ୍ଦି କଲରରେ। ଏଟା ବି 32? 3400। 3400। ଇନୁ ଦେଖୁନ୍, ଧଡ଼ି କିଛି ଅଲଗା ମିଲବା, ଆଉ ଉପରେ ବର୍ଡର ଦେଖୁନ୍, ବର୍ଡର ଉପରେ ବି ଆପଣଙ୍କୁ ଫେରାର ଡିଜାଇନ, ଦେହେଟା ପୁରା ଗୁଟେ ଡିଜାଇନଟେ ହେଇଛେ ଦେଖୁନ୍, ବହୁତ ବଢ଼ିଆ ଡିଜାଇନ। 3400। 3400। 3400। 3400, ଏଟା 3400ରେ ପାଇଯିବେ ଆପଣମାନେ। ଦେଖୁନ୍, ତୁଲସୀ ଚଉରା ଡିଜାଇନ, ଟେରାକୋଟା ଡିଜାଇନ ଶାଢ଼ୀ ଦେଖୁନ୍, ଆପଣମାନଙ୍କର ଲାଗି ଆସିଗଲା। 3800। ତ ଦେଖଲେ ଇ ଶାଢ଼ୀଟା କେନ୍ତା ଲାଗୁଛେ କମେଣ୍ଟ କରିକି ବତାବେ। ମତେ ତ ଭଲ୍ ଲାଗ୍ସି ଏନ୍ତା ଶାଢ଼ୀ ମାନେ କମ୍ କମ୍ ରେଞ୍ଜରେ ଥିସି। ଏଟା 3400? 3800। 3800। ଏଇଟା ଦେଖୁନ୍, ଆପଣଙ୍କର ଲାଗି 3800ରେ ମିଲି ଯାଉଛେ। ଏଇଟା ଦେଖୁନ୍, ଏଇଟା କେତେ ଆସୁଛେ? 3800। ଏଇଟା ବି ଦେଖୁନ୍, 3800ରେ ମିଲି ଯାଉଛେ। ରେଞ୍ଜଟା ବହୁତ ବଢ଼ିଆ ରେଞ୍ଜ ଅଛେ, ଆପଣମାନେ ଆସିକରି ନେଇ ପାରବେ। ଶାଢ଼ୀ ଦେଖୁନ୍ କେତେ ପିସ୍ ରଖା ହେଇଛେ, ଦେଖୁନ୍ ଆପଣମାନେ, ଶହ ଶହ ପିସ୍ ଶାଢ଼ୀ ମିଲିଯିବା ଇନୁ। ଏଇଟା ଗୋଟେ ଦେଖୁନ୍, ନୂଆ ଡିଜାଇନଟେ, ମେହେନ୍ଦି କଲର ବର୍ଡର, ଆଞ୍ଚଲ ବି ମେହେନ୍ଦି କଲର ମିଲିଯିବା, ଦେହରେ ବି ମେହେନ୍ଦି କଲର କାମ ମିଲିଯିବା। ଏଇଟା ବି ଦେଖୁନ୍ ଗୋଟେ ନୂଆ ବଢ଼ିଆ ଡିଜାଇନ ସାଙ୍ଗେ ଅଛେ, କଫି କଲର ବର୍ଡର ସାଙ୍ଗେ ଅଛେ। ଦେହେ ଦେଖୁନ୍ ଏଇଟା ଏନ୍ତା ଡିଜାଇନ ଅଛେ ଦେଖୁନ୍, ଆଉ ମଝିରେ ଟେରାକୋଟା ଡିଜାଇନ ଅଛେ। ତାର ଗୋଟେ କଲର ଅପସନ ମିଳିଯିବା। ଆଉ ଗୋଟେ କଲର ଅପସନ ଅଛେ। ଏଇଟା କାଣା ରେଟ୍ ଆସୁଛେ? 3800। ଏଇଟା ବି ଦେଖୁନ୍, 3800 ରେଞ୍ଜରେ ମିଲି ଯାଉଛେ। ସବୁ। ଏ ସବୁଥି ବ୍ଲାଉଜ ପିସ୍ ମିଲିଯିବା ଆପଣମାନଙ୍କୁ। ସବୁ 3800 ବାଲା। ଏଇଟା ବି ଦେଖୁନ୍, 3800ରେ ମିଲି ଯାଉଛେ। ଦେଖୁନ୍, ଏଇଟା ଦେଖୁନ୍, ଠିକରି ଠିକରି ଡିଜାଇନ ସାଙ୍ଗେ, ବହୁତ ବଢ଼ିଆ ଡିଜାଇନ ସାଙ୍ଗେ ଅଛେ। Box box design. ଏଇଟା ଦେଖୁନ୍, କାଏଁ ଡିଜାଇନ କହିଲେ ଏଇଟା? ବକ୍ସ ବକ୍ସ ଅଛି। ଆଚ୍ଛା, ବକ୍ସ ବକ୍ସ, କୁଠି କୁଠି ଡିଜାଇନ। କୁଠି କୁଠି। ଛୋଟ ଛୋଟ କୁଠି କୁଠି ଡିଜାଇନ ଅଛେ ଏଇଟା। ବ୍ଲାଉଜ ପିସ୍ ସାଙ୍ଗେ ଆସବା। ବ୍ଲାଉଜ ପିସ୍ ସାଙ୍ଗେ ଆସବା। ଏଇଟା କେତେ ରେଟ୍ କହିଲେ? 3800। 3800 ଟଙ୍କା ମାତ୍ର। ଦେଖୁନ୍, ଆଞ୍ଚଲ ବି ପୁରା ସେମ୍ ମ୍ୟାଚିଂ ଅଛେ। ଦେଖୁନ୍, ବ୍ଲାଉଜ ପିସ୍ ପାଇଯିବେ ଏଇ ଶାଢ଼ୀରେ। ତାର ଗୋଟେ ରେଡ୍ କଲର ବି ଆପଣଙ୍କୁ ମିଳିଯିବା। କାଁ କହିଲେ କି? ରେଡ୍ କଲରଟେ ଆସବା। ଆଚ୍ଛା, ଇତାର ଆଉ ଗୁଟେ ରେଡ୍ କଲର ବି ମିଲବା ନି? ହଁ, ମିଳିଯିବା ଏଇଟା। ଇତାର ଆଉ ଗୁଟେ ରେଡ୍ କଲର ବି ଅଛେ କହୁଛନ୍। ହଁ, ଇତାର ଆଉ ଗୁଟେ ରେଡ୍ କଲର ଇତାର ଦେଖୁନ୍ ଇନୁ। ମେହେନ୍ଦି। ରେଡ୍ ସାଙ୍ଗେ ମେହେନ୍ଦି ବର୍ଡର ଅଛେ, ମିଲିଯିବା। ଆହୁରି ଦେଖୁନ୍, ଇଟା ଗୁଟେ ଦେଖୁନ୍, ପଦମ ଫୁଲ ଶାଢ଼ୀ ନେଇକରି ଆସଲେ, କମଲ ଡିଜାଇନ ଦେଖୁନ୍। ଇଟା କେତେ ରେଟ୍ ଅଛେ? 3800। ଇଟା ବି ଦେଖୁନ୍, 3800ରେ ପାଇ ଯାଉଛନ୍। ଏଟା ବି ଗୁଟେ ଆମର 3800। ଇଟା ବି ଦେଖୁନ୍, ଅରେଞ୍ଜ କଲରରେ କଫି ବର୍ଡର, କଫି ଆଞ୍ଚଲ ମିଲିଯିବା। ଦେହର ଡିଜାଇନ ଦେଖିଦଉନ୍ ଆପଣମାନେ, ବହୁତ ବଢ଼ିଆ ଡିଜାଇନରେ ପାଇଯିବେ। ଇତାର ପ୍ରାଇସଟା କହିଦଉନ୍। 3800। ଇଟା ବି 3800ରେ ପାଇଯିବେ। ଆପଣମାନେ ଯେତେବେଲେ ବି ସପ୍‌କେ ଆସୁଛନ୍, ମାନେ ସପ୍‌ରେ ଦେଖୁନ୍ କେତେ ପ୍ରକାରର ଡିଜାଇନ, କେତେ ପ୍ରକାରର ସାମାନ ମିଲୁଛେ, ଆପଣମାନେ ଦେଖିପାରୁଥିବେ। ବିହାଘର ଲାଗି ଶାଢ଼ୀ ମିଲବା, ବିହାଘର ବଡୁଘର ଲାଗି ବି ଶାଢ଼ୀ ମିଲବା, ଡ୍ରେସ ସେଟ୍ ମିଲବା, କଲେଜ ୟୁନିଫର୍ମ ମିଲବା, ଗାଉନ ମାନେ ମିଲବା, ଜ୍ୟାକେଟ ମାନେ ମିଲବା, ସାର୍ଟ ମାନେ ମିଲବା, କୁର୍ତ୍ତି ମାନେ ମିଲବା, ସବୁ କିଛି ପାଇପାରବେ ଆପଣମାନେ। ଉଚ୍ଚା ରେଟ୍‌ର ଶାଢ଼ୀ ମାନେ ବି ପାଇପାରବେ। ପାଟ ବି ରଖୁଛନ୍ ନି? ପାଟ ବି ଅଛେ ଆଜ୍ଞା। ଆଚ୍ଛା, ପାଟ ବି ଦେଖେଇଦେମା ଅଛେ। କିଛି, ହଁ। ପାଟ ବି ଟିକେ ଦେଖେଇଦେମା, କିଛିଟା କଟନ ଟିକେ ଦାମକିଆ ଶାଢ଼ୀ ଟିକେ ମିଡିୟମ ରେଞ୍ଜର ଦେଖେଇ ଦଉନ୍, ତାପରେ ପାଟ ବି ଦେଖିଦେମା ଇ ଭିଡିଓରେ। ଇହାଦେ ଯିମା ଟିକେ ଉଚ୍ଚା ରେଟ୍ ଆଡ଼କେ। ଦେଖୁନ୍, ଡିଜାଇନ ଦେଖୁନ୍, ସିଂହର ଡିଜାଇନ, ପଦମ ଫୁଲର ଡିଜାଇନ, ଶଙ୍ଖର ଡିଜାଇନ, ମୟୂରର ଡିଜାଇନ ପାଇଯିବେ ଆପଣମାନେ ଏଇ ଶାଢ଼ୀରେ। ଏଟା କେତେ ରେଟ୍ ଅଛି? ଏଟା 4500 ଟଙ୍କା। 4500 ଟଙ୍କାରେ ମିଲୁଛେ ଏଇ ଶାଢ଼ୀ ଆପଣମାନଙ୍କର ଲାଗି। ଦେଖୁନ୍, 4500 ଟଙ୍କାରେ ଚକ୍ର ଡିଜାଇନ ସାଙ୍ଗେ ଅଛେ। ଦେଖୁନ୍, ଦେଖୁନ୍, ଏଇଟା ଗୋଟେ ଶାଢ଼ୀ ଦେଖୁନ୍। ଏଟା କାଣା ରେଟ୍ ରଖିଛନ୍? ଏଟା 5000 ଟଙ୍କା। 5000 ଟଙ୍କା ମିଲୁଛେ। ଦେଖୁନ୍, ସବୁଥିରେ ବ୍ଲାଉଜ ପିସ୍ ପାଇଯିବେ। ବ୍ଲାଉଜ ପିସ୍ ମିଲିଯିବା। ମେହେନ୍ଦି ସାଙ୍ଗେ ରେଡ୍ କଲର, ସୂତା ବର୍ଡର, ସୁପାରୀ ବର୍ଡର ମିଲୁଛେ। ଦେଖୁନ୍, ଏଟା ଗୋଟେ ବ୍ଲୁ ଟାଇପର ନୂଆ କଲରରେ ନେଇକରି ଆସଲେ। ଦେଖୁନ୍, ଡିଜାଇନ ଦେଖୁନ୍, ବହୁତ ବଢ଼ିଆ ଡିଜାଇନ। ଏଟା 4000 ଟଙ୍କା ଆସବା। 4000 ଟଙ୍କା। ଦେଖୁନ୍, ସୂତା ବାଲା ବର୍ଡର, 4000 ଟଙ୍କାରେ ମିଲୁଛେ ଦେଖୁନ୍ ଶାଢ଼ୀ। ଏଟା ଗୋଟେ ଦେଖୁନ୍, 3D ଟାଇପର ଡିଜାଇନ ନେଇକରି ଆସଲେ, ତଲେ ବି ଦେଖୁନ୍, ବଡ଼ ବର୍ଡରଟେ ମିଲି ଯାଉଛେ, ସୂତା ବର୍ଡର ସାଙ୍ଗେ ଅଛେ ଶାଢ଼ୀ। ଦେଖୁନ୍, ମେରୁନ୍ କଲର ସାଙ୍ଗେ ଗୋଲ୍ଡେନ କଲର କାମ, ରେଡ୍ କଲର ବର୍ଡର, ଶାଢ଼ୀଟା ବହୁତ ବଢ଼ିଆ ଲାଗବା। ଇତାର ପ୍ରାଇସଟା କାଣା ଆସବା? ଏଟା 5200 ଟଙ୍କା ଆସବା। 5200 ଟଙ୍କାରେ ମିଲୁଛେ। ଆଞ୍ଚଲଟା ବି ଦେଖିଲେ ଆପଣମାନେ, ବହୁତ ବଢ଼ିଆ ଆଞ୍ଚଲ, କଲର କମ୍ବିନେସନ ବି ବହୁତ ବଢ଼ିଆ ମିଲିଯିବା ଆପଣମାନଙ୍କୁ। ଦେଖୁନ୍, ସପ୍ଟା ମଡେଲ ଶାଢ଼ୀ ଦେଖୁନ୍, ଏନ୍ତା ସପ୍ଟା ନାଇଁ ଦେଖିଥିବେ ଆପଣମାନେ। ଦେଖୁନ୍, ମଠା କଲରରେ ଦେଖୁନ୍ ବର୍ଡର, ତାର ସାଙ୍ଗେ ଧଡ଼ିକମ କାମ, ଡିଜାଇନ ଦେଖିଦଉନ୍, କେତେ ବଢ଼ିଆ ଫାଇନ୍ ଲାଗବା କପଡ଼ାଟା ପୁରା। ବହୁତ ଫାଇନ୍ ଆସବା। ବହୁତ ଫାଇନ୍ ଆସବା। ଏଟା କାଣା ରେଟ୍ ଅଛେ? ଏଟା 5200 ଟଙ୍କା। 5200 ଟଙ୍କାରେ ମିଲି ଯାଉଛେ। ଏଟାର ଦେଖୁନ୍, ଦୁଇଟା କଲର ଅପସନ ଅଛେ, ଯେନ୍ଟା ନେବେ ଆପଣମାନଙ୍କୁ 5200 ରେଞ୍ଜରେ ମିଲିଯିବା। ଦେଖୁନ୍, ଏଟା ଗୋଟେ ସେ ବଟରଫ୍ଲାଏ ଫୁଲ ଟାଇପର ଡିଜାଇନ ଅଛେ, ପ୍ରଜାପତି ଫୁଲ ଟାଇପର ଡିଜାଇନ। ଦେଖୁନ୍। ଡବଲ ବର୍ଡର ଆସବା। ଡବଲ ବର୍ଡରରେ ଆସବା, ମଝିରେ ବର୍ଡର ମଝିରେ ବି କାମ ମିଲିଯିବା। ଦେଖୁନ୍ ଆପଣମାନଙ୍କର ଲାଗି। ଏଟା କାଣା ରେଟ୍ ଆସବା? ଏଟା 5000 ଟଙ୍କା ଆସବା। 5000 ଟଙ୍କାରେ ମିଲୁଛେ ଦେଖୁନ୍ ଆପଣମାନଙ୍କର ଲାଗି। ଆସିଗଲା ଦେଖୁନ୍ ବିଚିତ୍ରାପୁରୀ ଶାଢ଼ୀ। ଦେଖୁନ୍, ସୁପାରୀ ବର୍ଡରରେ ଅଛେ, ରେଡ୍, ବ୍ଲାକ୍, ହ୍ୱାଇଟ୍ କଲରରେ ମିଲିଯିବା ଆପଣମାନଙ୍କୁ। ଆଞ୍ଚଲଟା ଦେଖୁନ୍, ସାର ବାନ୍ଧ ଆଞ୍ଚଲ ମିଲି ଯାଉଛେ। ପୁରା ଦେହଟା ଦେଖିଦଉନ୍, ବହୁତ ବଢ଼ିଆ କାମରେ ମିଲି ଯାଉଛେ। ଇତାର ରେଟ୍ଟା? 5000 ଟଙ୍କା ଆଜ୍ଞା। 5000 ଟଙ୍କା। ଦେଖୁନ୍, ଇତାର ବହୁତଟେ କଲର, ବହୁତଟେ ଭେରାଇଟି ଆଏସି, କିନ୍ତୁ ଲାଲ କଲା ସବୁନୁ ଦକ୍ କରସି। ଦେଖୁନ୍, ଇଟା ଗୁଟେ ଶାଢ଼ୀ ନେଇକରି ଆସଲେ, ଇଟା ହିଁ ସଚିପର ଶାଢ଼ୀ ହେ। ଦେଖୁନ୍, ଯେନ୍ ମାନେ ନାଇଁ ଜାନି, ଜାନୁନ୍, ସଚିପର ଶାଢ଼ୀ। ଭଲସେ ଦେଖୁନ୍, କେତେ ଲୋକ୍ ନାଇଁ ଜାନିଥାନ୍, ହେଥିର୍ ଲାଗି ମୁଇଁ ବତେଇଦେଲି। ଦେଖୁନ୍, ସଚିପର ଶାଢ଼ୀ, ଇନୁ ଲାଇଟ୍ କଲରରେ ଡିଜାଇନ ଅଛେ ଦେଖୁନ୍, ଆଉ ମଝିରେ ଦେଖୁନ୍ ଚେକ୍ ଟାଇପର ଡିଜାଇନ ଅଛେ, ସପ୍ଟା ଡିଜାଇନ ଅଛେ, ବିଚିତ୍ରାପୁରୀର ଡିଜାଇନ ଅଛେ, ସଚିପର ଶାଢ଼ୀ। ଦେଖୁନ୍, ଉପରେ ବି ଦେଖୁନ୍ ବ୍ଲାକ୍ କଲର ବର୍ଡର, ଇଟା ହିଁ ସଚିପର ଶାଢ଼ୀ ହେ। ଦେଖୁନ୍ ଆପଣମାନେ ବର୍ଡର ଦେଖିଦଉନ୍। ଇଟା କାଣା ରେଟ୍ ରଖିଛନ୍? ମାତ୍ର 5500 ଟଙ୍କା। 5500 ଟଙ୍କା। ଦେଖୁନ୍, ବିଚିତ୍ରାପୁରୀ ଶାଢ଼ୀ ଆଉ ସଚିପର ଶାଢ଼ୀ ବହୁତ ଡିମାଣ୍ଡିଂ ହେ। ଆଉ ସଚିପର ଶାଢ଼ୀର ଗୁଟେ ଦେଖୁନ୍, ଇଟା ଗୁଟେ ନୂଆ କଲର ଡିଜାଇନଟେ ଅଛେ। ଦେଖୁନ୍, ଦେଖୁନ୍, କେନ୍ତା ସୁନ୍ଦର ଶାଢ଼ୀଟେ ନେଇକରି ଆସଲେ ନ। ଦେଖୁନ୍, ବ୍ଲୁ ହ୍ୱାଇଟ୍ କଲରରେ। ଆଉ ଇନୁ ଦେଖୁନ୍, ପ୍ରଜାପତିର ଡିଜାଇନ ଟାଇପର କାମ ମିଲିଯିବା ଆପଣଙ୍କୁ। ମୟୂର ମୟୂର ଡିଜାଇନ, ନୂଆ ଡିଜାଇନ, ୟୁନିକ୍ ଡିଜାଇନ ଅଛେ। ଦେଖୁନ୍, ସୂତା ବର୍ଡର, ବ୍ଲାକ୍ କଲର ବର୍ଡରରେ ମିଲୁଛେ ଶାଢ଼ୀଟା। ଇତାର ପ୍ରାଇସଟା କାଣା ଆସବା? 5800 ଟଙ୍କା ଆସବା। 5800। ଆଁଚଲ ଦେଖିଦଉନ୍, ସଖୀ ମାନେ ଅଛନ୍, ପୁରା ବହୁତ ବଢିଆ ସୁନ୍ଦର କାମ ସାଙ୍ଗେ ମିଲି ଯାଉଛେ। 5800ରେ ମିଲି ଯାଉଛେ ଶାଢ଼ୀ ଆପଣମାନଙ୍କର ଲାଗି। ବ୍ଲୁ କଲରରେ ଦେଖୁନ୍, red colour border, double border ଶାଢ଼ୀ ନେଇକରି ଆସଲେ ଆପଣମାନଙ୍କର ଲାଗି। ଆଉ ବର୍ଡର ମଝିରେ ବି ଦେଖୁନ୍ କେନ୍ତା ସୁନ୍ଦର କାମ ମିଲୁଛେ। ପୁରା ଦେହଟା ଦେଖିଦଉନ୍, ଏନ୍ତା ମିଲି ଯାଉଛେ। ଇତାର ରେଟଟା କାଣା ରଖିଛନ୍? ଏଟା 6400 ଟଙ୍କା। 6400ରେ ମିଲି ଯାଉଛେ ଆପଣମାନଙ୍କର ଲାଗି। ଡବଲ ବର୍ଡର, ସୂତା ବର୍ଡର ଦେଖୁନ୍ କେନ୍ତା ଶାଢ଼ୀଟେ ବାହାର କଲେ ନ, 3D ଟାଇପର ଡିଜାଇନ ଦେଖୁନ୍। ଇତାର ପ୍ରାଇସଟା? ଏଟା 5700 ଟଙ୍କା। 5700। ଦେଖୁନ୍, ସବୁ ବିହାଘରିଆ ସ୍ପେଶାଲ ଶାଢ଼ୀ ମାନେ ନେଇଯାଉନ୍ ଆସିକରି ଆପଣମାନେ। ଦେଖୁନ୍ କେନ୍ତା କଲର ଦେଖୁନ୍, କମ୍ବିନେସନ ଦେଖୁନ୍, ଇତାର କଫି ସାଙ୍ଗେ ଗୋଲ୍ଡେନ କଲର। 5700 ନେ? 5700। 5700ରେ ବ୍ଲାଉଜ ପିସ୍ ସାଙ୍ଗେ ପାଇଯିବେ ଆପଣମାନେ। ଆଉ ଗୁଟେ ଦେଖୁନ୍, ଡବଲ ବର୍ଡର ତ ଭାଇଙ୍କର ପାଖେ ବହୁତଟେ ଅଛେ। ଆପଣମାନଙ୍କୁ ତାର ଭିତରୁ ଗୁଟେ ଆମେ ଦେଖେଇ ଦଉଛୁ, ବ୍ଲୁ କଲର ଉପରେ ବୋଇତ ଡିଜାଇନ ଦେଖୁନ୍, ଡବଲ ବର୍ଡର, ପାଟ ବର୍ଡର। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀଟା। ଦେଖୁନ୍ ଆପଣମାନେ, ପୁରା ଦକ୍ କରବା ଶାଢ଼ୀଟା ଯଦି ପିନ୍ଧିଥିବେ ବେଲେ। ଆଁଚଲଟା ଦେଖୁନ୍, ଏନ୍ତା ସୁନ୍ଦର ଆସୁଛେ। ଇତାର ପ୍ରାଇସଟା? 6000 ଟଙ୍କା। 6000 ଟଙ୍କାରେ ମିଲୁଛେ ଏଇ ଶାଢ଼ୀ ଆପଣମାନଙ୍କର ଲାଗି, ବ୍ଲାଉଜ ପିସ୍ ସାଙ୍ଗେ ମିଲିଯିବା। ବ୍ଲାଉଜ ପିସ୍ ସାଙ୍ଗେ ମିଲବା। ଆପଣଙ୍କୁ ଯଦି କେନ୍ସିଟା ବି ପସନ୍ଦ ଲାଗଲା ତ ସ୍କ୍ରିନଶଟ ନେଇଯିବେ। ଆଉ ତାଙ୍କର ନମ୍ବର ଶୋ ହଉଛେ ଦେଖୁନ୍, ମାହେଶ୍ୱରୀ ହ୍ୟାଣ୍ଡଲୁମ୍, ରିଙ୍କୁ ମେହେର, ରାଧାକାନ୍ତ ମେହେର ରିଙ୍କୁ ବୋଲି ଶୋ ହଉଛେ। ଦେଖୁନ୍, ଆପଣମାନେ ସେଥିରୁ ହ୍ୱାଟ୍ସଅପ୍ କରିକରି ଅର୍ଡର ବି କରିପାରବେ, ଅନଲାଇନ୍ ବି ମଗେଇ ପାରବେ। ସ୍ପିଡ୍ ପୋଷ୍ଟରେ ପହଞ୍ଚିବା, ଓଡ଼ିଶା ଭିତରେ 3 ଦିନ ଭିତରେ ପହଞ୍ଚିବା, ଓଡ଼ିଶା ବାହାରକେ ହେଲେ 4-5 ଦିନ ଲାଗିଯିବା। ତ ଏତ୍କି ତ ଆମେ ଦେଖାଲୁ ଆପଣମାନଙ୍କୁ। ଇହାଦେ କିଛିଟା ମାନେ ଭୁଆସେନିଆ ଶାଢ଼ୀ ଦେଖମା। ଦେଖୁନ୍, ଲାଇଟ୍ କଲରରେ ଦେଖୁନ୍, ବୋଇତ ଡିଜାଇନ ନେଇକରି ଆସଲେ ଆପଣମାନଙ୍କର ଲାଗି। ଶାଢ଼ୀଟା ଲାଇଟ୍ କଲରରେ ଅଛେ, ବର୍ଫି ଟାଇପର ଡିଜାଇନ ଅଛେ, ତଲେ ବୋଇତ ବି ମିଲୁଛେ, ଡବଲ ବର୍ଡରରେ ମିଲୁଛେ। ଦେଖୁନ୍, ସୂତା ବର୍ଡରରେ ଶାଢ଼ୀଟା ଦେଖିଦଉନ୍। ଇଟା କାଣା ରେଟ୍ ଆସବା? ଏଟା 6500 ଟଙ୍କା ଆସବା। 6500 ଟଙ୍କା। ସୂତା ବର୍ଡରରେ ଅଛେ, ହେଲେ ବି 500 ଟଙ୍କା, 6500 ପଡ଼ବା। କାଁ କରି ଶାଢ଼ୀର କ୍ୱାଲିଟି, କପଡ଼ା ସବୁ ବେଷ୍ଟ କ୍ୱାଲିଟିର ଅଛେ। ଏଟା ଦେଖୁନ୍, ପୁତଲି ଡିଜାଇନର ଶାଢ଼ୀ ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। ଦେଖୁନ୍, ଆଁଚଲଟା କେତେ ବଢ଼ିଆ ଲାଗୁଛେ, ବହୁତ ବଢ଼ିଆ ଲାଗୁଛେ। ଦେହଟା ଆଉଥରେ ଦେଖିଦେବେ। ଦେଖୁନ୍, ଦେହଟା ବି ଆଉଥରେ ଦେଖିଦଉନ୍ ଆପଣମାନେ। ପୁତଲି ଡିଜାଇନ ସାଙ୍ଗେ ଅଛେ। ଦେଖୁନ୍, ଇନୁ ବହୁତ ବଢ଼ିଆ ଡିଜାଇନରେ ମିଲି ଯାଉଛେ। ଇତାର ପ୍ରାଇସଟା କହିଦଉନ୍। 6800 ଟଙ୍କା। 6800ରେ ମିଲି ଯାଉଛେ ଶାଢ଼ୀଟା ଆପଣମାନଙ୍କର ଲାଗି। ମେହେନ୍ଦି କଲର ଦେଖୁନ୍, ଲାଇଟ୍ ମେହେନ୍ଦି କଲର ଶାଢ଼ୀ ଦେଖୁନ୍, ଡବଲ ବର୍ଡର ଅଛେ, ମେରୁନ୍ କଲରରେ ବର୍ଡର, ଲହରିଆ ପ୍ୟାଟର୍ନ। ଆଉ ଇନୁ ଦେଖୁନ୍, ଆପଣମାନଙ୍କୁ ବହୁତ ବଢ଼ିଆ ଡିଜାଇନ ମିଲୁଛେ। ଦେଖୁନ୍, ଶ୍ରୀଯନ୍ତ୍ର ଟାଇପର ଡିଜାଇନ, ଶଙ୍ଖର ଡିଜାଇନ। ଇ ଶାଢ଼ୀଟା କାଣା ରେଟ୍ ଅଛେ? 6800 ଟଙ୍କା। 6800 ଟଙ୍କାରେ ମିଲୁଛେ ଇ ଶାଢ଼ୀଟା ଆପଣମାନଙ୍କର ଲାଗି। ସବୁ ଭୁଆସେନିଆ ଶାଢ଼ୀ, ବିହାଘର ସ୍ପେଶାଲ ଶାଢ଼ୀ। ଦେଖୁନ୍ ଆପଣମାନେ, ଡବଲ ବର୍ଡରରେ ଦେଖୁନ୍, ଇନୁ ମୟୂର ଡିଜାଇନ, ତାପରେ ଦେଖୁନ୍, ଦେହଟା ପୁରା ମୟୂର ଡିଜାଇନ ଅଛେ, ଲାଇଟ୍ କଲରରେ ଅଛେ ଶାଢ଼ୀଟା, ଅଫିସିଆଲ ପ୍ୟାଟର୍ନରେ ଅଛେ ଶାଢ଼ୀ, ପୁରା ଦେଖୁନ୍ ଷ୍ଟାଣ୍ଡାର୍ଡ ଲାଗୁଛେ ଶାଢ଼ୀଟା। ଏଟା କେତେ ଆସବା? 6800 ଟଙ୍କା। 6800 ଟଙ୍କାରେ ମିଲୁଛେ ଶାଢ଼ୀ ଆପଣମାନଙ୍କର ଲାଗି। ଦେଖୁନ୍, ଏନ୍ତା କିଛି ଡିଜାଇନ ପାଇଯିବେ। ପାଟ ମଡେଲ ଶାଢ଼ୀ ଦେଖୁନ୍, ଆସିଗଲା ଆପଣମାନଙ୍କର ଲାଗି ମୟୂର ଡିଜାଇନ ସାଙ୍ଗେ। ଦେଖୁନ୍, ଡବଲ ସପ୍ତା ଡିଜାଇନ। ଆଉ ଏଇଟା ଦେଖୁନ୍, ଖାଲି ରେଡ୍ କଲର ନୁହେଁ, ରେଡ୍ ପିଙ୍କ ମିକ୍ସ ହେଇକରି ଅଛେ କଲରଟା, ବହୁତ ବଢ଼ିଆ ଲାଗୁଛେ। ବ୍ଲୁ କଲର ସାଙ୍ଗେ ରେଡ୍ କଲରର କାମ, ଗୋଲ୍ଡେନ କଲରର ମୟୂର ଡିଜାଇନ। ଦେଖୁନ୍ ଆଁଚଲ, ବହୁତ ବଢ଼ିଆ ଆଁଚଲ ପାଇଯିବେ। ଏଇଟା କାଣା ରେଟ୍ ରଖିଛ? 7000 ଟଙ୍କା। 7000 ଟଙ୍କାରେ ମିଲୁଛେ ଆପଣମାନଙ୍କର ଲାଗି। ତ ଏଇଟା ଗୁଟେ ଦେଖୁନ୍, ତାର ବର୍ଡର ଦେଖୁନ୍, ପହଲା ଦେଖେଇ ଦଉଛେ। ଗୁଟେ ଅଲଗା ଟାଇପର ଅଛେ, ସପ୍ତା ମିଲନ ଡିଜାଇନ ଅଛେ, ଇନୁ ମନ୍ଦିରର ଡିଜାଇନ ଅଛେ, ଟେରାକୋଟା ପୁତଲିର ଡିଜାଇନ ମିଲିଯିବା। ଦେଖୁନ୍, ପୁରା ଦେହଟା ଦେଖିଦଉନ୍, ବହୁତ ବଢ଼ିଆ ଅଛେ। ଏଇଟା କାଣା ରେଟ୍ ଆସବା? ଏଇଟା 8000 ଟଙ୍କା ଆସବା। 8000 ଟଙ୍କାରେ ମିଲୁଛେ ଏଇ ଶାଢ଼ୀ ଆପଣମାନଙ୍କର ଲାଗି। ଦେଖୁନ୍, ଆଁଚଲଟା ଦେଖୁନ୍, ଏନ୍ତା ବଢ଼ିଆ ଆଁଚଲ ପାଇଯିବେ। 8000 ଟଙ୍କା। ଆଉ ବି ବହୁତ ଶାଢ଼ୀ ଅଛେ। ଆହୁରି ବହୁତ ଶାଢ଼ୀ ଅଛେ। ଦେଖେଇ ନାଇଁ ହୁଏ। ହଁ। ଆଉ ଏବେ ଟିକେ ପାଟ ଦେଖେଇ ଦମା। ଆଚ୍ଛା, ବହୁତ ବଢ଼ିଆ। ପାଟ ବି ଦେଖି ଦଉନ୍ ଆପଣ ମାନେ। ମିକ୍ସ ପାଟ ମାନେ ଆସବା ଦେଖୁନ୍। ମିକ୍ସ ପାଟ ମାନେ ଦେଖୁନ୍। ଅରିଜିନାଲ ବି ଅଛେ କି? ଅରିଜିନାଲ ବି ଅଛି। ଆଚ୍ଛା, ଅରିଜିନାଲ ବି ଦେଖିଦେମା କିଛିଟା, ଆଉ ମିକ୍ସ ବି ଦେଖିଦେମା କିଛିଟା। ଦେଖୁନ୍, ସବୁ ମିକ୍ସ ରେ ଆସବା। ମିକ୍ସ ପାଟ ଉପରେ ଆସବା ଦେଖୁନ୍। ଇତାର ଯଦି ଫଟୋ ମାଗବେ ବେଲେ ବି ମିଲିଯିବା ଆପଣ ମାନକୁ। ମିଲିଯିବା ସବୁ। ଦେଖୁନ୍, ମିନି ବୁଟିରେ ବି ଅଛେ, ମିକ୍ସ ପାଟ ଉପରେ ଅଛେ, 45 ବୁଟି ଉପରେ ଅଛେ। ଧଡ଼ି ସପ୍ତା ବି ଅଛେ। ଧଡ଼ି ସପ୍ତା ବି ପାଇବେ ଆପଣ ମାନେ ଦେଖୁନ୍। ଦେଖୁନ୍ କେତେ ଦେଖୁନ୍, ସବୁ ଏଟା ମିକ୍ସ ରେ ଅଛି, ଆଉ ବି ଅଛି ଦେଖୁନ୍। ତ ଦେଖୁନ୍, ଆମେ ଆପଣମାନଙ୍କୁ ଦେଖୁନ୍ ଖୁଲିକରି ଗୁଟେ ଦେଖେଇ ଦଉଛୁ, ଏଇ ପାଟଟା କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। କଫି କଲର ନେ? କଫି। କଫି ସାଙ୍ଗେ ଦେଖୁନ୍ ଗୋଲ୍ଡେନ କଲର ରେ ହାତୀ ସିଂହର ଡିଜାଇନ। ଦେଖୁନ୍ ପାଟଟା। ଉଫ, ମସ୍ତ ଲାଗୁଛେ ଶାଢ଼ୀଟା ଦେଖୁନ୍। କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍ ଆପଣମାନେ। ଇତାର ପ୍ରାଇସଟା କାଣା ଆସବା? ଏଟା 9000 ଟଙ୍କା ଆସବା। 9000 ଟଙ୍କା। ମିକ୍ସ ପାଟ 9000 ଟଙ୍କା। ଡିଜାଇନ ମାନେ ବହୁତ ବଢ଼ିଆ ଆସବା। ଗୁଟେ କଫି କଲର ଆମେ ଖୁଲିକିରି ଦେଖେଇଦେଲୁ ଆପଣମାନଙ୍କୁ। ଆଉ ଗୁଟେ ଦେଖୁନ୍ ବ୍ଲୁ କଲର ଖୁଲିକିରି ଦେଖେଇ ଦଉଛୁ ଆମେ ଆପଣମାନଙ୍କୁ। ତାରପରେ ଆମେ ଦେଖିଦେମା ଅରିଜିନାଲ ପାଟ। ଇଟା ଦେଖୁନ୍, ଇନୁ ଦେଖୁନ୍ ଏନ୍ତା ଡିଜାଇନ ପାଇଯିବେ, ବହୁତ ବଢ଼ିଆ ଡିଜାଇନ। ଦେଖୁନ୍, ଟେରାକୋଟା, ଟ୍ରାଇବାଲ ଲୁକ୍ସ, ପୁତଲି ଡିଜାଇନ, ସବୁ ଡିଜାଇନ ପାଇଯିବେ ଆପଣମାନେ। ଇତାର ପ୍ରାଇସଟା କାଣା ଆସବା? ଏଟା 7500 ଟଙ୍କା ଆସବା। 7500 ଟଙ୍କାରେ ମିଲବା ଇ ଶାଢ଼ୀଟା ଆପଣମାନଙ୍କର ଲାଗି। ଇନୁ ଦେଖୁନ୍, ଆମେ ଯେତେ ପିସ୍ ବି ଦେଖାଲୁ ଆପଣମାନଙ୍କୁ, ସବୁ ମିକ୍ସ ପାଟ ଉପରେ ଥିଲା। ଆଉ ଯୁଡ଼େ ଦୁଇ ପିସ୍ ଆମେ ଖୁଲିକରି ଦେଖେଇଦେଲୁ ଆପଣମାନଙ୍କୁ ଓପନ କରିକରି। ତ ଆପଣମାନେ ଦେଖିଲେ କେନ୍ତା ଲାଗଲା ବତାବେ। ତ ଇହାଚିନି ଯିମା ଆମେ ଅରିଜିନାଲ ଦେଖମା, ନାଇଁ କେଁ? ଅରିଜିନାଲ। ଅରିଜିନାଲ ଦେଖୁନ୍, ଇ ସବୁ ଅରିଜିନାଲ ପାଟ ଉପରେ ଅଛେ ଦେଖୁନ୍। ଦେଖୁନ୍ ଡିଜାଇନ ମାନେ, ବ୍ଲୁ କଲର ଦେଖୁନ୍। ଇଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ପାଟଟା ଦେଖୁନ୍, କେନ୍ତା ମସ୍ତ ଲାଗୁଛେ ଦେଖୁନ୍ ପାଟ, ଖୁଶ ହେଇଯିବେ ପାଟ ଦେଖିଦେବେ ଆପଣମାନେ। ଇ ପାଟ ଦେଖିଦଉନ୍ ଆପଣମାନେ, ଖୁଶ ହେଇଯିବେ। ଦେଖୁନ୍ କେନ୍ତା ସାଇନିଂ, କେନ୍ତା ଚମକ ଆସୁଛେ ଦେଖୁନ୍ ଆପଣମାନେ। ଇତାର ରେଟ୍ କାଣା ଆସବା? ଏଟା ଆସିଯିବା ଆପଣଙ୍କର 16,000। 16,000ରେ ମିଲୁଛେ ଇ ପାଟ ଆପଣମାନଙ୍କର ଲାଗି ଦେଖୁନ୍। ଇନୁ ଦେଖୁନ୍ ଖଜୁର ଗଛ ଅଛେ, ଲୋକ୍ ଚଢୁଛନ୍ ଉପରକେ। 16,000 ଟଙ୍କାରେ ମିଲିଯିବା, ଏନ୍ତା ବେଷ୍ଟ କ୍ୱାଲିଟିର ପାଟ ଅଛେ। ମେହେନ୍ଦି କଲରରେ ବି ପାଟ ଦେଖୁନ୍, ଟେରାକୋଟା ଟ୍ରାଇବାଲ ଲୁକ୍ସ, ଡବଲ କଲର ଅଛେ, ତଲେ ଉପରେ ରେଡ୍ ଅଛେ, ମେହେନ୍ଦି ରେଡ୍‌ରେ ଅଛେ। ଆଉ ଗୁଟେ ଗ୍ରୀନ ରେଡ୍‌ରେ ମିଲିଯିବା ଆପଣ। ଆହୁରି ବି ଦେଖୁନ୍ ବହୁତ ପାଟ ଆଭେଲେବଲ ଅଛେ ତାଙ୍କର ପାଖେ। ଆପଣମାନେ ସବୁ ତ ଟିକେ ଦେଖେଇ ନାଇଁ ହୁଏ। ସବୁ ପାଟ ତ ଖୁଲିକରି ଦେଖେଇ ନାଇଁ ହୁଏ। ଆପଣମାନେ ଥରେ ଘରକେ ଭିଜିଟ କରୁନ୍, ସବୁ ପାଟ ପାଇଯିବେ ଆପଣମାନେ, ସବୁ କଲରର, ସବୁ ଡିଜାଇନର। ଏଟା ଗୋଟେ ଦେଖୁନ୍ ନୂଆ ଡିଜାଇନର ପାଟ ଅଛେ। ଏଟା ଗୋଟେ ଦେଖୁନ୍ ନୂଆ ଡିଜାଇନର ପାଟ ଅଛେ, ଡଲ୍ ଟାଇପର ଡିଜାଇନ ଅଛେ ଦେଖୁନ୍। ଅରେଞ୍ଜ ସାଙ୍ଗେ ବ୍ଲାକ୍ କଲରରେ ଅଛେ ଦେଖୁନ୍। ଇତାର ରେଟ୍ କାଣା ଆସବା? ଦେଖିବା। 12,500। 12,500ରେ ମିଲବା ଆପଣମାନଙ୍କୁ। ଦେଖୁନ୍, କେନ୍ତା ବଢ଼ିଆ ବଢ଼ିଆ ପାଟ ମାନେ ମିଲୁଛେ ଦେଖୁନ୍। ଖୁଶ ହେଇଯିବେ ଆପଣମାନେ ଦେଖିକରି ଘରକେ ଆସବେ ବେଲେ। ଲାଇଟ୍ କଲର, ଚନ୍ଦନ କଲରରେ ବି ପାଇଯିବେ ଆପଣମାନେ। ଯେତେବେଲେ ଭିଜିଟ କରଛନ୍ ସପକେ, ହେତେବେଲେ ଆପଣମାନଙ୍କୁ ପୁରା ଓପନ କରିକି ଦେଖା ହେବା। ଦେଖୁନ୍, ଆମେ ଏତ୍କି ଲମ୍ବା ଲମ୍ବା ଖୁଲିକି ଦେଖେଇ ଦଉଛୁ। ଡିଜାଇନ ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। ଚନ୍ଦନ କଲର ସାଙ୍ଗେ ଦେଖୁନ୍ ୟେଲୋ କଲର କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। ପାଟ ଗ୍ରୀନ କଲର ବର୍ଡର, ବହୁତ ବଢ଼ିଆ ଡିଜାଇନ ସାଙ୍ଗେ ଅଛେ। ଏତାର ରେଟଟା କହିଦେମା। ଏତାର ରେଟ୍ 15,000 ଟଙ୍କା ଆସବା। ଆଚ୍ଛା, ଇତାର ରେଟ୍ ଆପଣମାନଙ୍କୁ 15,000 ଟଙ୍କାରେ ମିଲିଯିବା। ଦେଖୁନ୍, ଆପଣମାନେ ଦୁକାନକେ ଆସୁନ୍, ବହୁତ ବଢ଼ିଆ ବଢ଼ିଆ ଡିଜାଇନ। ଏଟା ଦେଖୁନ୍, ଅରିଜିନାଲ ପାଟ ହେଲେ ବି ଏତ୍କି ଚମକ ଆସୁଛେ ଯେ କିନି ଆଁଖ୍ ଝଲସି ଯାଉଛେ ପୁରା। ଦେଖୁନ୍, ଫେରା ସପ୍ତା ଡିଜାଇନ ପାଇ, ଇ ପାଟ ତ ଏତକା ରେଟ୍ ଥିବା ନାଇଁ କେଁ? ଏଟା 14,700 ଆଜ୍ଞା। 14,700ରେ ମିଲୁଛେ ଦେଖୁନ୍ ପାଟ, ବହୁତ ବଢ଼ିଆ ଡିଜାଇନ ସାଙ୍ଗେ ମିଲି ଯାଉଛେ। ତ ଆପଣମାନେ ଇନକେ ଆସୁନ୍, ଭିଜିଟ କରୁନ୍, ବହୁତ ଭେରାଇଟି, ବହୁତ ଡିଜାଇନ ପାଇଯିବେ ଆପଣମାନେ। ଦେଖୁନ୍, ବହୁତ ତ ଦେଖାଲୁ ଆମେ। ପାଟ ସାଙ୍ଗେ ଆମେ ଏଥର ନୂଆ ଏଟା ଏଡ୍ କରିଛୁ। ଆଚ୍ଛା, ଜ୍ୟାକେଟ ମାନେ? ଜ୍ୟାକେଟ ମାନେ ଦେଖୁନ୍। ଆଚ୍ଛା। ପିଲାମାନଙ୍କର ଲାଗି ଟିକେ କହୁଥିଲେ, ଆମର ଲାଗି କିଛି ନାଇଁ ଦାଦା କହିଲେ, ହେଥିଲାଗି ତାଙ୍କର ଲାଗି ସ୍ପେଶାଲ। ପିଲା ତାଙ୍କର ଲାଗି ବି ଦେଖୁନ୍ ଅନା ହେଇଛେ ଦେଖୁନ୍। ଜ୍ୟାକେଟ ମାନେ ଅନା। ପାଟ ସାଙ୍ଗେ ଜ୍ୟାକେଟ ମାନେ, ଏ ସବୁ କାଣା ସାଇଜରେ ଆସବା? ଏଟା ସବୁ 40, 42। ଆଚ୍ଛା। ତାରପରେ ଆପଣ ଯଦି ଯେନ୍ଟା ବି କହେବେ, ଯେନ୍ ସାଇଜର କହେବେ, ଆମେ ବନେଇକରି ବି। ଆଚ୍ଛା, ବନେଇକରି ବି ଦେଇପାରବେ। ଦେଖୁନ୍, ଜ୍ୟାକେଟ ମାନେ ବହୁତ ବଢ଼ିଆ ବଢ଼ିଆ କଲରରେ ଅଛେ, ଡିଜାଇନ ମାନେ ବି ବହୁତ ବଢ଼ିଆ ବଢ଼ିଆ ଅଛେ। ଦେଖୁନ୍, ଏଟା କେତେ ଲେଖା ରେଟ୍ ଆସବା ଏଟା? ଏଟା 2000 ଆସବା। ହଁ। ଏଟା 2400 ଆସବା। ଏଟା 2000, ଏଟା 2400। ଆଜ୍ଞା। ଇ ସବଟା ବି 2400 ଆସବା। ହଁ। ଦେଖୁନ୍, ଇ ପେପର ଡିଜାଇନ ନେବେ ବେଲେ 2000 ରେଞ୍ଜରେ ଆସବା, ଆଉ ଇ ଡିଜାଇନ, ସବଟା ଡିଜାଇନ ନେବେ ବେଲେ 2400ରେ ଆସବା। ତ ଆପଣମାନକୁ ରିଙ୍କୁ ଭାଇଙ୍କର, ରାଧାକାନ୍ତ ଭାଇଙ୍କର ମାହେଶ୍ୱରୀ ହ୍ୟାଣ୍ଡଲୁମ୍ର କଲେକ୍ସନ ମାନେ କେନ୍ତା ଲାଗଲା କମେଣ୍ଟ କରିକି ବତାବେ। ଇନକେ ଯଦି ଭିଜିଟ କରୁଛନ୍ ଆପଣମାନେ, ଦେଖୁନ୍, A to Z ପାଇଯିବେ ସବୁ ଜିନିଷ, ସବୁ ଜିନିଷ ପାଇଯିବେ। ଆଉ ଯେତ୍କି ପସିବଲ ହେଇପାରିଲା ଆମେ ଦେଖାଲୁ ଇ ଭିଡିଓରେ। ଆଉ ଆଜିର ଭିଡିଓଟାକେ ଆମେ ଇନୁ ଏଣ୍ଡ କରୁଛୁ, ଫେର୍ ଦେଖା ହେମା ଗୁଟେ ନେକ୍ସଟ ଭିଡିଓରେ। Thanks for watching. ଜୟ ମା ସମଲେଇ।